କାଁ କରିବୁ? ପେନ୍ କିଲର ଟେ ଦେ। ପେଣ୍ଟ ଖୁଲମି? ପେଣ୍ଟ ନାଇଁ ଖୁଲବୁ, ପେନ୍ କିଲର ଦେ। ଓ, ପେନ୍ କିଲର ବୋଲଛୁ? ହଁ ବୋ, ଗୋଡ଼ ହାତ ଚଉଛେ। ହଁ, ହଁ, ଏ ଦେ, ନେ, ନେ, ନେ। ଦେ। ବେଲେ ବସମି? ନା, ନା, ସାଇଡରେ ବସୁ ଯା, ସାଇଡରେ ବସି ଯା। ପଇସା କେତେବେଳେ ଦେବୁ? ପଇସା ପଲେଇ ଯାଉଛେ କାଁ ବୋ? ହାଁ? ପଲେଇ ଯାଉଛେ? ହେଟା ନାଇଁ ହେଇପାରେ, ପଇସା ଦେବାକେ ପଡବା ତତେ। ଦେମି ରହ। ନାଇଁ, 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 ପଇସା ଦେ, ତାପରେ ନେବୁ। ଦେମି ରହ। ଠିକ୍ ଅଛେ, ସାଇଡରେ ବସିକିରି ପିଇ ଦେବୁ। ହଁ। ମୋର ଗ୍ରାହକ ଆସବେ ଭାଇ, ତୁଇ ସାଇଡରେ ବସିକିରି ପି। ଇନୁ? ହଁ, ନାଇଁ, ନାଇଁ, ଟିକେ ସାଇଡରେ ବସବୁ ଯା। ଇନୁ? ଆର୍ ଟିକେ ସାଇଡରେ ବସ, ସେ ସାଇଡରେ ବସିକିରି ପି। କେତେ ଦୂର ନିକରଉଛୁ ବୋ? ସାଇଡରେ ବସିକିରି ପି, ମୋର କକା। ଇନୁ? ହଁ। ହଁ। ଇନୁ ପିଇଲି ତ? ହଁ। ହଁ। ଏ ବାବୁ, କେଛେନ୍ ଭଲ୍ ଲାଗଲା ରେ। କଟ୍ କର। ଚାଲ ବୋ, ଆଜ୍ ମୋର୍ ଭାଟି ଆଡ଼େ ଯିମା। ଆଏ, ମୋର୍ ଭାଟି। ଟିକେ ଚାଖନା ଫାଖନା କିଛି ଲାଗ୍ବା ତ ଟିକେ ହେଇକରି, ପଇସା ପତର୍ ନାଇଁ ପୁରା 5 ଘଣ୍ଟା ଲାଗଲା। 5 ଘଣ୍ଟା ଲାଗଲା ନା, ଯା, ଯା, ଜଲଦି ଯା, ଜଲଦି ଯା, ଜଲଦି ଯା। ଓ, ଆସ, ଦେଖି ଆସ, କିଏ ଗୁଟେ ପଡ଼ିଛେ, କିଏ ଗୁଟେ ପଡ଼ିଛେ। ଦିଅ, ଭିଟାମିନ୍ ଟେ ଦିଅ। ଦେଖ, ଦେଖ ତ, କେଟା କିଏ ଗୁଟେ ମୁତି ପୁରା କରି ପଡ଼ିଛେ ଯେ। ଇଟା ଆମର୍ ଦାସ ଦା କାଏଁ ଗା? ହଁ ଗା, ଇଟା ସେ ଦାସ ଦା। ଉଠ ଗୋ ଦାଦା। ଏ ଦାଦା। ଓ। ଉଠ ଗୋ ଦାଦା। ଇଟା ତ ମୋର୍ ଲାଗର୍ ଦେଶର୍ କକାଟେ ଲାଗ୍ବା। ଆଉ କେତେବେଲୁ ପଡ଼ିଛେ ହୋ? ବହୁତ ବେଲୁ ପଡ଼ିଛେ ହୋ। ଘରେ ବେଲୁ ପିଲା ତାକେ ଟିକେ ଦିଅ ହୋ, ଘରେ ଛାଡ଼ି ଦେବ ଯୋ ହୋ। ତାର୍ ମା, ଏ ଦାଦା, ଉଠ। ତାର୍ ମା ଯେ ଛୁଆ ପିଲା ଅଛନ୍ ହୋ, ଖୋଜୁଥିବେ, ଟିକେ ଦିଅ ହୋ, ଟିକେ ଛାଡ଼ି ଦେବ ଦିଅ। ଉଠ ଗୋ ଦାଦା। ଉଠ, ଉଠ। ଏ, ମଜା ନେବା କେ ବୋ। ଆମେ ବୋ। ମଦ ପିଇବାର ଜାଗା ପଡୁଛି, ମରି ମୁରା ବି ଯିବା ଇ। ଉଠ ବୋ। ହଁ, ଶୁନ ତ, ମାଥେ କିଆ ଲାଗୁଛି? ମରି ମୁରା ବି ଯିବା। ମରି ମୁରା ଯିବା, ପୋଛି ଯିବା। ଆମର କେନ୍ତା ହେଇଯିବା ପୁରା। କେନ୍କି ନଉ ଯାବା? ଘରକେ। ଘରକେ ନାଇଁ ଯିବ ତତେ। ଘରକେ ଯିମୁ। ତୋ ଘରେ କେନ୍ତା? ବହୁ ପୂଜା କରୁଛନ୍, ଚାଲ୍ ଘରେ। ବହୁ। ହଁ, ସେ ଧରିକି ଚାଲ। ଓ ଦାଦା, ଘରକେ ଚାଲ୍। କେନ୍ତା ହଉଛି ଦେଖ ଲେଖେ। କେତେ ଓଜନ କରୁଛେ ବୋ? କେତେ ମଦ ପିଇଛେ ବୋ? କେତେ ମଦ କାଏଁ ପିଇଛୁ? କେତେ ମଦ ପିଇଛୁ କାଲି ଯିବ? ଖାଇ ପିଆ ରହୁଛି। ଏ ପିସୁ ବୋ, ଯେତେ ସମ୍ଭଲେଇ ନା ପାରୁ। ଦେଖ ତ, ଦେଖ ତ, ଦେଖ ତ, ଦେଖ, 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 ଦେଖ। ରହ ବୋ। ରହ ବୋ। ରହ ବୋ। ହେନ୍ତା ବୋଲେ। ରହ, ରହ। ଅଟକି ଯା, ଟିକେ ଅଟକି ଯା। ଅଟକି ଯା, ଅଟକି ଯା। କାଁ ହେଲା ବୋ? ଆରେ ଟିକେ ନେବା ଅଛି ଆଜି ଟିକେ। କାଁ ହେଲା? ପିଇ ଦେଇଛନ୍ କେତେ ଟିକେ। ଏ ବୋ, କେତେ ପିଇଛେ ହେଲେ? ହଇରାଣ ହେଇଗଲେ ନା ପୁରା। ହଁ, କେନି ଯିମା ଯା? ତାଙ୍କ ଘରକେ ଟିକେ ନାଇଁ ଦେବା। ହଉ, ବସ, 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 ବସ। ହଁ, ଭଲ ଦେଖ, ହେଁ? କାଁ ସୁରି? ଏ ବୋ। ଦେଖ, ଭଲସେ। ଦେଖ, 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 ଏ, ଭଲସେ ଦେଖ। ହେଲା? ଆରେ, ଭଲ୍ ବସ ରେ, ଏ, ବସିଯିବ ମୋର୍ ଗାଡ଼ି ନା ତ। ହେଲା କାଏଁ? ହେଲା, ହେଲା। ଯିମା? ହଁ, ଭଲ୍ ଦାଦା। ହଁ। ଭଲ୍ ଦାଦା। ଗାଲ ବୁଲେ ନେମି ଆମର୍ ଗାଁ। ବୋଲେ ନ ତତେ ମୋର୍ ବାପା ମା ନାଇଁ ବାପ ପିଲା ଆଏ ଲଫଡ଼ିଆ, ମୁଇଁ ପିଲା ଦେବି ବଢ଼ିଆ, ତୁଇ ଆଉ ବେବି ମୋର୍ ଗୁଡ଼ିଆ, ମୁଇଁ ପିଲା ଖାଟି ନୂଆ ବଢ଼ିଆ, ସମ୍ବଲପୁରିଆ, ଏ, ସମ୍ବଲପୁରିଆ, ଏ। ନାଇଁ ମାନେ ମୁଇଁ ତୋର୍ କଥା, ନାଇଁ କର୍ ତୁଇ ମତେ ଅଥା। ମାନି ଯା ବାବୁ ମୋର୍, ନାଇଁ କର୍ ତୁଇ ସବକେ ଅଥା। ନାଇଁ ଆସ୍ ତୁଇ ଘର୍ ତରା, ନାଇଁ କର୍ ସେ ଠରା ନରା। କହେଲେ ଯେତେ ନାଇଁ ମାନୁଛି ରସିଆ ପିଲା। ତାଲା ମରା ହେଇଛେ ବୋ, ବହୁରେ କାହିଁ ଜନ୍ମ। କେନ ନ? ନାଇଁ ନ କେ? ଡାକ୍ ଡାକ୍ ଥିବା। ନାଇଁ ବୋ, ତାଲା ମରା ହେଇଛେ। ଭଲସେ ବସ୍, ଭଲସେ ବସ୍। ବୁଝୁଛେଁ। ତୁଇ କାଁ ହେଲା ଯେନ୍ତା ପିଉଛୁ? ବସିଯା ବୋ। ତୁଇ କାଁ ହେଲା ପିଉଛୁ? କାଁ ବୋଲୁ ବୋ? କାଁ ହେଲା ଯେତ୍କି ପିଉଛୁ? ମୋର୍ ଦୁଃଖର୍ କଥା ତୁଇ ଆର୍ ବୁଝୁଛୁ? ଆରେ ପରଦିନେ ପାଲେ ନୂଆଖାଇ ଅଛେ ପରେ। ନୂଆଖାଇ ଥିଲେ କାଁ କରବୁ, କେତେ ଦୁଃଖ। କାଁ ଦୁଃଖ? କେତେ ଦୁଃଖ। ସତ୍ ପିଉଛେ ବୋଲୁଛୁ। ଦୁଃଖ ଉପରେ ଦୁଃଖ। ଛାଡ଼, ଛାଡ଼, ଯେନ୍ଟା ଗଲା ଗଲା, ତୁଇ ଏଖିନି ଘରକେ ଯା, ଭଲସେ ରହବୁ, ହେଲା? ବହୁତ ଦୁଃଖ ଅଛେ। କାଁ ଦୁଃଖ କହବୁ ବୋଲେ କାଣା ଜାନୁ? ମୋର୍ କେତେ ଦୁଃଖ ଅଛେ। କାଁ ଦୁଃଖ ବୋ? କେତେ ଦୁଃଖ ଅଛେ। କହେମି ବେଲେ ଇହାଦେ କାଣା ହେବା? କାଣା କହ, କହବୁ ବୋଲେ ଜାନମୁ କେନ? କହ, ଶୁନବୁ? ହଁ, କହ। ଶୁନବୁ? କହ, କହ। ଆମେ ମୋର୍ କନ୍ୟା ଆର୍ ମୋର୍ ପରିବାର ବହୁତ ଦୁଃଖ ଅଛୁ ବୋ। କେନ୍ତା ବୋ? ବେଲେ ଖାଇଲେ ବେଲେ ନାଇଁ ଖାଇବା। ଛୁଆକେ କେତେବେଲେ ମୁଠେ ଦେଇ ନାଇଁ ପାରବା। ତୁଇ ମଦ କାଁ ହେଲା ଯେନ୍ତା ପିଉଛୁ? ସବୁ ଟେନସନ୍ ବୋ। କାଁ ଟେନସନ୍ ବୋ, ସବୁ ଟେନସନ୍। ତୁଇ ମଦ ଲାଗି ସବୁ ଏନ୍ତା ହଉଛୁ, ବୁଝଲୁ ତ? ବହୁତ ଟେନସନ୍, ବହୁତ। ହଉ, ଛାଡ଼, ଛାଡ଼, ଯେନ୍ଟା ଗଲା, ଗଲା, ଛାଡ଼। ମଦ ଗୁଟେ ବହୁତ ଖରାପ ଜିନିଷ, ଜାଣିଛୁ କି ନି? କାଁ ହେଲା ଯେତ୍କି ପିଉଛୁ? ନିଜର ଦେହକେ ଦେଖ, ପରିବାରକେ ଦେଖ। ପରଦିନ ନୂଆଖାଇ ରହେଲା ପରେ ମଦ ପିଇ ପିଇ କେତେ ଲୋକ ମରି ଯାଉଛନ୍। ତୁଇ ଏନ୍ତା ପିଇବୁ ବେଲେ ହେବା କେଁ? ହାଁ? ନାଇଁ ପିଆବ। ହଉ, ଠିକ୍ ଅଛି, ଦେଖ, ମୁଇଁ ଚାଲଲି ସେ, ହେଲା? ହଁ, ଯା। ନିଜର ଧ୍ୟାନ ରଖବୁ। ଯା। ଆଉ ଫ୍ୟାମିଲିର ବି ଧ୍ୟାନ ରଖବୁ। ହଁ, ଯା। ହେଲା, ଚାଲଲି? ହଁ, ଯା। ବସ୍, ଯାଉଛେଁ। ହଁ, ଯା। ହଁ, ସରି, ଯା।